ହ୍ୟାଲୋ ଗାଇସ୍, ଆଉ ଆଜିକା ଆପଣମାନଙ୍କର ସାଙ୍ଗେ ଗୁଟେ ରେସିପିଟେ ସେୟାର କରମି, ଯେନ୍ତା କି ଗୁପଚୁପର ଖଟା ପାନି, ତାର ସାଙ୍ଗେ ଗୁପଚୁପର ମସଲା। ତ ଚାଲୁନ୍ ଯିମା, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ତ ଫାର୍ଷ୍ଟ ଆମେ ବନାମା ଖଟା ପାନି, ଯେନ୍ଟା କି ମୁଇଁ ଇନୁ ରାଗ୍ ଲାଗି କଞ୍ଚା ମିର୍ଚା ଗୁଟେ ନେଇଛେଁ, ଧନିଆ ପତର୍ ନେଇଛେଁ, ଆପଣମାନେ ଚାହିଁଲେ ପୁଦିନା ପତର୍ ବି ନେଇପାରବେ। ଆଉ ଇନୁ ବ୍ଲାକ୍ ସଲ୍ଟ ନେଇଛେଁ, ଆଉ ଏଟା ଟିକେ ପାନି ଦେଇକିନା ଗ୍ରାଇଣ୍ଡରରେ ଆମେ ପିସେଇ ଦେମା। ଆଉ ଇ ପାନିକେ ଦେଖୁନ୍, ମୁଇଁ ଗୁଟେ ଖୁରିରେ ଏଟା ମୁଇଁ ବାହାର କରିଦେଲି। ତାପରେ ଆମେ ଇନୁ ଯେତେ ଆପଣମାନେ ପରିମାଣର ପାନି ଦେବାର୍କେ ଚାହେଁବେ, ସେ ହିସାବରେ ପାନି ଦେବେ। ତାପରେ ଏଟା ମୁଇଁ ଗୁଟେ ପ୍ୟାକେଟ୍ ଯେତେ ଲାଗ୍ବା ମୁଇଁ ଜଲଜିରାର ପାଉଡର ଯେନ୍ଟା ସେଟା ଦେଲି, ସେଟା ଛୋଟ୍ ପ୍ୟାକେଟ୍ ମିଲ୍ସି। ଆଉ ତାପରେ ମୁଇଁ ଏଟା ଦହି ବୁନ୍ଦି ପକେଇଦେଲି, ଦହି ବୁନ୍ଦି ଦେଲେ ଭଲ୍ ଲାଗ୍ସି। ଆଉ ଏଟା ଦେଖୁନ୍, ତେତେଲ୍ ମୁଇଁ ଘଣ୍ଟେ ଆଗରୁ ମୁଇଁ ଏଟା ବୁତରେଇ ଦେଇଥିଲି, ତାର ପାନିକେ ଆମେ ଏଟା କାଢ଼ିଦେମା ଆଉ ଟିକେ ଆମେ ଗୁପଚୁପର ଖଟା ପାନିରେ ଟିକେ ଆମେ ଦେଇଦେମା। ଆପଣମାନେ ଧନିଆ ପତର୍ ବି ଦେଇପାରବେ, ପୁଦିନା ପତର୍ ବି ଦେଇପାରବେ। ତ ଏଟା ଦେଖୁନ୍, ଟିକେ ତେତେଲ୍ ଖଟା ପାନି ଦେଇକିନା ତାପରେ ଆମେ ଏଟା ଟିକେ ଭଲସେ ମିକ୍ସ କରିଦେମା। ଆଉ ଏନ୍ତା ହେଇଥିଲା ଆଜର ଖଟା ପାନି। ଆଉ ଆପଣମାନେ ଟିକେ ସଲ୍ଟ ଦେବେ, ଯେନ୍ଟା କି ଚିନି ବି ଦେଇପାରବେ ଆପଣମାନଙ୍କର ହିସାବରେ ସେଟା ଦେବେ। ମିଠା ଯଦି ଚାହୁଁଛନ୍ ବୋଇଲେ ଚିନି ଦେବେ, ନାହେଲେ ଖଟା ମିଠା କରି ବି ପାରନ୍। ତାପରେ ଇହାଛିନ୍ ଆମେ ଷ୍ଟାର୍ଟ କର୍ମା, ଆମେ ମସଲା ବନାମା, ଗୁପଚୁପର ମସଲା, ଯେନ୍ଟା କି ଜିରା ଆଉ ଧନିଆ ଆଉ ଶୁଖା ମିର୍ଚା ଗୁଟେ ଦେଇକିନା ଟିକେ ଭାଜି ହେଇ ସାରିଲା ବାଦ ଆମେ ଗ୍ରାଇଣ୍ଡରରେ ଟିକେ ପିସେଇ ଦେମା। ଲେକିନ୍ ମୋର୍ ପାଖେ ଧନିଆ ଥାଇ ନାଇଁ କିଛି ନାଇଁ, ହେଥିଲାଗି ମୁଇଁ ଜିରା ଆଉ ଶୁଖା ମିର୍ଚା ନେଇଛେଁ, ଯେନ୍ଟା କି ଭାଜି ସାରିକିନା ଏଟା ମୁଇଁ ପେଷ୍ଟ ବନେଇଦେମି, ପାଉଡର ବନେଇଦେମି, ଦରଦରା କରିକିନା ପାଉଡର ବନେଇଦେବି। ଆଉ ଏଟା ଦେଖୁନ୍, ମୁଇଁ ସିଝାଲା ଆଲୁ ନେଇଛେଁ ଆଉ ମଟର ଚନା ନେଇଛେଁ, ଯେନ୍ଟା କି ଏକାସରି ସିଝା ହେଇଥିଲା। ଆଉ ଏଇଟା ଦେଖୁନ୍, ମଟର ଚନା, ସିଝାଲା ଆଲୁ ନିଆ ହେଇଛେ। ତାପରେ ଇନୁ ଦେଇଦେମା ବ୍ଲାକ୍ ନୁନ୍, ବ୍ଲାକ୍ ସଲ୍ଟ ଯେନ୍ଟା। ତାପରେ କଟ୍ କରିଦେଇଥିଲି ମୁଇଁ ପିଆଜକେ। ତାପରେ ଆମେ ଇନୁ ଦେମା ଜିରା ଆଉ ଶୁଖା ମିର୍ଚାର ପାଉଡର, କଞ୍ଚା ମିର୍ଚା ଗୁଟେ ଛୋଟା। ତାପରେ ଇନୁ ଧନିଆ ପତର୍ ନେଇଥିଲି ଆଉ ଭଲସେ ମିକ୍ସ କରିଦେଇଥିଲି। ଆଉ ଆମ ଘରେ ଟିକେ ରାଗ୍ ବହୁତ କମ୍ ଖାଏସନ୍, ତ ସେଥିଲାଗି ବୋଲିକିନା ମୁଇଁ ମିର୍ଚା କମ୍ ନେଇଛେଁ, ୟୁଜ୍ କରିଛେଁ ରାଗ୍ ଲାଗି। ଆପଣମାନେ ଚାହିଁଲେ ଯେତେ ଆପଣମାନେ ଯଦି କ୍ୱାଣ୍ଟିଟିରେ ରାଗ୍ ପସନ୍ଦ, ସେତେ ଆପଣମାନେ ମିର୍ଚା ୟୁଜ୍ କରିପାରବେ ରାଗ୍। ତ ଏଇଟା ଦେଖୁନ୍, ପରଫେକ୍ଟଲି ଏଇଟା ରେଡ଼ି ହେଇଗଲା ମସଲା। ଆଉ ଟିକେ ଏଇଟା ଭଲସେ ମୁଇଁ ମିକ୍ସ କରିଦେମି, ଆମର ରେଡ଼ି ହେଇଯିବା ମସଲା। ଆଉ ଗୁପଚୁପଟା ଆକ୍ଚୁଆଲି ଆମେ ତ ଘରେ ବନେଇ ନାଇଁ, ଯେନ୍ଟା ମାର୍କେଟରେ ପ୍ୟାକେଟ୍ ମିଲସି, ଯେନ୍ଟା କି ଆପଣମାନେ ଘରକେ ଆନିକିନା ଟିକେ ଫ୍ରାଏ କରିପାରବେ। ତ ସେନ୍ଟା ଆମେ ପ୍ୟାକେଟ୍ ଘିନି ଆଇଥିଲୁ ଅଟାର, ତ ସେଟା ଆମେ ଫ୍ରାଏ କରିଦେଇଥିଲୁ। ତ ଗୁପଚୁପ ଦେଖୁନ୍, ସାଙ୍ଗେ ସାଙ୍ଗେ ରେଡ଼ି ବି ହେଇଗଲାନ। ଏଟାକେ ତେଲରେ ଆପଣମାନେ ଫ୍ରାଏ କରବେ। ଯଦି ଆପଣମାନେ ଝଟପଟ ଚାହୁଁଛନ୍ ଗୁପଚୁପ ବନାବାର୍କେ, ତ ଘରେ ଖଟା ପାନି ବନେଇଦେବେ, ମସଲା ବନେଇଦେବେ ଆଉ ଗୁପଚୁପ ପ୍ୟାକେଟ୍ ଆନିକିନା ଆପଣମାନେ ଫ୍ରାଏ କରିଦେବେ। ତ ଏଇଟା ଦେଖୁନ୍, ଆପଣମାନେ ଇଜିଲି ଘରେ ବନେଇ ପାରବେ। ଆଉ କାଣା ହେସି କି ବେଲିକିନା ବନାବାରଟା ସେଟା ଇଜି ପ୍ରୋସେସିଂ ଆଏ, ଲେକିନ୍ ଜଣଙ୍କର ଜଣଙ୍କର ଗୁପଚୁପଟା ଫୁଲସି, ଜଣଙ୍କର ଜଣଙ୍କର ନାଇଁ ହୁଏ, ବିଗଡ଼ି ଯାଏସି, ବହୁତ ଜଣଙ୍କର ଏନ୍ତା ହେସି। ଆଉ ଆମେ ବି ଥରେ ଦୁଇଥର ଏନ୍ତା ଟ୍ରାଏ କରିଥିଲୁ, ଆଉ ଆମର୍ ସାଙ୍ଗେ ବି ଏନ୍ତା ହେଇଥିଲା, ଫୁଲେ ନାଇଁ ଭଲ୍ କିନା, ସେଥିଲାଗି ବୋଲିକିନା ଆମେ ହେଥିଲାଗି ଗୁପଚୁପ ଯେନ୍ଟା କି ପ୍ୟାକେଟ୍ ବାଲା ଘିନି ଆନସୁଁ ଆଉ ଟିକେ ଫ୍ରାଏ କରିଦେସୁଁ ତେଲରେ, ଏନ୍ତା ହିଁ। ତ ତିନିଟା ଜିନିଷ୍ ଦେଖୁନ୍, ଏକାସରି ଝଟପଟ ରେଡ଼ି ହେଇଗଲାନ। ଆଉ ଏଛେନ୍ ମୁଇଁ ଟେଷ୍ଟ କରିକିନା ମତେ ଭଲ୍ ଲାଗଲା, ଆଉ ମୁଇଁ ଦନାରେ ଟିକେ ବାହାର କରିକିନା ଗୁପଚୁପ ପାନି ବି ପିଇ ପକାଲି। ଯଦି ଆପଣମାନେ ଖଟା ମିଠା ଚାହୁଁଛନ୍ ତ ଚିନି ଆଡ଼୍ କରିଦେବେ ଖଟାରେ, ଆଉ ନୁନ୍ ଟିକେ ଆଡ଼୍ କରିକିନା ଖଟା ମିଠା ଗୁପଚୁପ ପାନି ହେଇଯିବା। ଯଦି ଆପଣମାନେ ନର୍ମାଲ୍ ଚାହୁଁଛନ୍ ବେଲେ ଯେନ୍ତା ନର୍ମାଲ୍ ବାହାରେ ବି ବିକସନ୍ ହେନ୍ତା, ତ ହେନ୍ତା ଆପଣମାନେ ବି ବନେଇ ପାରବେ। ମୁଇଁ ଇନୁ ଖାଲି କଲା ହିଁ ନୁନ୍ ଦେଇଛେଁ ଆଉ କିଛି ଆଡ଼୍ କରିନାଇଁ। ତ ଇହାଚିନ୍ ମୁଇଁ ଜଷ୍ଟ ଗୁଟେ ଖାଇଲି, ବହୁତ ଟେଷ୍ଟ ବନିଥିଲା ଆଉ ବହୁତ ଭଲ୍ ଲାଗୁଥିଲା। ଆଉ ହେନ୍ତା ସମସ୍ତେ ଖାଇଲେ, ମୋର୍ ମା, ଅଙ୍କିତା, ମୁଇଁ। ଆଉ ଆଜିର ବ୍ଲଗ୍ ଗୁପଚୁପ ପାର୍ଟି ଆପଣମାନଙ୍କୁ ସେୟାର କଲି। ଆଉ ଆଇନ୍ ଇଟା ଆସିଥିଲା ଆମର୍ ଘରକେ, ସେ ଖେଲୁଥିଲା, ମୋର୍ ମା ବି କହେଲା ଭଲ୍ ଲାଗୁଛେ ବୋଲିକିନା। ଆମେ ଖାଇମା ଗୁପଚୁପ। ଆଉ ଇଟା ଆମର୍ ଆୟାନ ଖେଲୁଥିଲା, ସେ ତାକେ ଡାକଲୁ, ସେ ବିଲକୁଲ ବି ଆସୁନାଇଁ ଥାଇ କିଛି ନାଇଁ। ଯେତେବେଲେ ସେ ଗୁପଚୁପ ବନାବାର ଦେଖଲା, ତ ସେ କହୁଥିଲା କି ମତେ ବହୁତ ଭଲ୍ ଲାଗ୍ସି ନାନୁ, ମୁଇଁ ଗୁପଚୁପ ଖାଇମି। ଯେତେବେଲେ ଆ କହେଲୁ, ସେ କହେଲା, ନାଇଁ, ମୁଇଁ କାଣା ଗୁଟେ ଖାଇକିନା ଆଇଛେଁ, ମୋର୍ ପେଟ୍ ଭରି ଯାଇଛେ, ମୁଇଁ ଖାଏ ନାଇଁ କହେଲା। ଆଉ ସେ ନାଇଁ ଖାଏଲା ବିଲକୁଲ ବି। ଆଉ ଆପଣମାନଙ୍କୁ କେନ୍ତା ଲାଗଲା, କେନ୍ତା ନାଇଁ, ଜରୁର ବତାବେ। ଆପଣମାନଙ୍କର ମତାମତ ମତେ ଜରୁର ଦେବେ। ଆଉ ଆପଣମାନେ ଥରେ ରେସିପିଟା ଟ୍ରାଏ କରୁନ୍, ଯଦି ଭଲ୍ ଲାଗଲା ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରୁନ୍। ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ଟିକେ ସେୟାର କରି ପକଉନ୍। ଆଉ ଆପଣମାନେ ଇ ବ୍ଲଗ୍ରେ ନୂଆ ଅଛନ୍ ବେଲେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରିଦେଉନ୍, ମୋ ବ୍ଲଗ୍କେ ଟିକେ ସପୋର୍ଟ କରୁନ୍। ହେନ୍ତା ନୂଆ ନୂଆ ଭିଡ଼ିଓ ଆନମି, ଆପଣମାନଙ୍କର ସାଙ୍ଗେ ସେୟାର କରୁଥିମି। ବାଏ ବାଏ ଗାଇସ୍, ଫିର୍ ଦେଖମା ଗୁଟେ ନୂଆ ବ୍ଲଗ୍ରେ।